ସପ୍ଟା ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ। ଲୋ ପ୍ରାଇସ ରେ ବହୁତ ବଢିଆ ଡିଜାଇନ ବି ଦଉଛେ ହେଟା। ବିନା ସପ୍ଟାରେ ବେଷ୍ଟ କଲେକ୍ସନ ଟି, ତାର ପ୍ଲସ ଏଥିରେ ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛେ। ପ୍ରାଇସ ୱାଇଜ ତ ଇ ଶାଢ଼ୀଟା ବହୁତ ବଢିଆ ଅଛେ। ଏହା ଜହ ଇଟା ଡିମାଣ୍ଡ କରୁଛନ୍। କେତେ ୟୁନିକ ପ୍ୟାଟର୍ନ ଟି ମିଲୁଛେ। ଡବଲ ବର୍ଡର, ପୁରା ହୋଲସେଲ ପ୍ରାଇସ ରେ ହିଁ ଲାଗବା। ଏଇଟା ଗୋଟେ ଭାଇରାଲ ଡିଜାଇନ ଟେ, ଏଇଟା ପୁରା କ୍ଲାସିକ ଶାଢ଼ୀ ଟେ। ବାହାଘରିଆ ଲାଗି ସବୁ କମ କମ ପ୍ରାଇସ ରେ ଆଣିଛୁ। ବଛା ବଛା କଲେକ୍ସନ, ଖାସ ବିହାଘରିଆ ଲାଗି। ସାରା ମାର୍କେଟ ଖୁଜିଲେ ବି ଆପଣମାନଙ୍କୁ ଇ ପ୍ରାଇସ ରେ କାହିଁ ବି ପାଇ ନାଇଁ ପାରନ୍। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ରିଦ୍ଧି ହ୍ୟାଣ୍ଡଲୁମ୍ କେ ବରପାଲିର। ନମସ୍କାର, ମୋର୍ ନାଁ କରିଶ୍ମା ମେହେର। ଆଉ ଆମର୍ ଆଡ୍ରେସ ଟା ହଉଛେ ଷ୍ଟେଟ ବ୍ୟାଙ୍କ ସାମ୍ନା, ନୂଆପଡ଼ା ଶିବ ମନ୍ଦିର ରୋଡ, ବରପାଲି। ଆଉ ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ କମ ରେଟ ରୁ ଷ୍ଟାର୍ଟ କର୍ମା, ହେ 1700 ରୁ ଷ୍ଟାର୍ଟ କର୍ମା ଶାଢ଼ୀ ମାନେ। 1700 ରୁ ନେଇକରି ହାଇ ପ୍ରାଇସ 8-10 ହଜାର ତକ୍ ଦେଖମା। ବିହାଘରିଆ କଲେକ୍ସନ। ହଁ, ବିହାଘରିଆ ଲାଗି। ଦେଖୁନ୍, ଫାର୍ଷ୍ଟ କଲେକ୍ସନ ଆସିଯାଇଛି 1700 ରୁ। ଇଟା ଗୁଟେ ଆସିଯାଇଛି ଦେଖୁନ୍, 1700 ଟଙ୍କାରେ। ଇଟା ହଉଛେ ରେଡ କଲର ରେ ୟେଲୋ କଲର ର କମ୍ବିନେସନ। ଇଟା ତାର ଫୁଲ ବଡିଟା। ଆଉ ତାର ପ୍ରାଇସ ଟା 1700। 1700। ଆଉ ତାର ବି colour option, colour option ମାନେ ବାହାରି ଯିବା ତାର। ଦେଖୁନ୍, 1700 ଟଙ୍କାରେ ଇଟା ବି ଆସି ଯାଉଛେ। ମଝି ଡିଜାଇନ ଟା ଟିକେ ଟିକେ ଚେଞ୍ଜ ଅଛି। ରହେବା। 1700 ରେ ଦେଖୁନ୍, ଆଜି କେତେ ସାରା କଲେକ୍ସନ ଅଛି। ଇଟା କାହାକେ ବ୍ୟବହାର ଦେବା ଲାଗି ବହୁତ ବଢିଆ ଅଛି ନା? ହଁ। ଇଟା ଗୁଟେ green colour, yellow colour combination ରେ ଆସିଯାଇଛେ, ସେମ୍ 1700 ଟଙ୍କାରେ। ତାର କଲର ଅପସନ ମାନେ ବି ବହୁତ ବାହାରି ଯିବା। ଦେଖୁନ୍, କଲର ଅପସନ, ଡିଜାଇନ ମାନେ ସବୁ ଆସି ଯାଉଛେ। ଇଟା ବି ଗୁଟେ ନୂଆ ଡିଜାଇନ, 1700 ଟଙ୍କା। ସେମ୍ 1700 ରେ? ହଁ। ନୂଆ ଡିଜାଇନ ଟେ ଦେଖୁନ୍, 1700 ଟଙ୍କାରେ। ଇଟା ତ ବର୍ଡର ବାଲା ଆଏସି, ଇଟା ଇଥର ଥାନ ରେ ଆସି ଯାଇଛେ। ଇଟା ଗୁଟେ କଲେକ୍ସନ ଆସି ଯାଇଛେ ଦେଖୁନ୍। ଇଟା ବକ୍ସ ପ୍ୟାଟର୍ନ ଉପରେ ଅଛେ। ଆଉ ଇଟାର ପ୍ରାଇସ ଟା? ଇଟାର ପ୍ରାଇସ ଟା 2000 ଟଙ୍କା ପଡବା। 2000 ଟଙ୍କାରେ। ଇଟା କମ୍ପ୍ୟୁଟର ଶାଢ଼ୀ ନା? ହଁ। ଦେଖୁନ୍, କମ୍ପ୍ୟୁଟର ଶାଢ଼ୀର ବି କଲର ଅପସନ ଆସି କଲର ଅପସନ ମାନେ ବି ସବୁ ଶାଢ଼ୀର ବାହାରି ଯିବା। ଯାହାକେ ଯେନ୍ଟା ଦରକାର। ଯାହାକେ ଯେନ୍ଟା ପସନ୍ଦ ଲାଗବା, ସ୍କ୍ରିନଶଟ ଘିଚି କରି ଆମକୁ କଲର ଅପସନ ମାଗଲେ ବି ଆମେ ଦେଇଦେମୁ। ଆଉ ମୋବାଇଲ ନମ୍ବରଟା ତ ସ୍କ୍ରିନ ରେ ଶୋ ହଉଛେ, ହେଥିରେ ପଠେଇ ଦଉନ୍, ଆପଣଙ୍କୁ ସବୁଥିରେ କଲର ଅପସନ, ଡିଜାଇନ ମାନେ ମିଲିଯିବା। ଏଇଟା ସବୁ 2000 ଟଙ୍କା। ହଁ, ଏଟା 2000। ଏଇଟା ଗୋଟେ ନେକ୍ସଟ କଲେକ୍ସନ ଆସିଯାଇଛେ ଦେଖୁନ୍, ସପ୍ଟା ଡିଜାଇନ ଉପରେ। ହଁ। ଏଇଟା ବି 2000 ଟଙ୍କା। ଏଇଟା ବି ଦୁଇ? ହଁ। ଦେଖୁନ୍, ଏଇଟା ବି 2000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଯାଇଛେ ଦେଖୁନ୍, ସେମ୍ ପ୍ୟାଟର୍ନ ଉପରେ ଅଛି। ହଁ। କଲର ଅଲଗା ଅଛି। ଏଇଟା ଡିଜାଇନ ବି ଟିକେ ଟିକେ ଅଲଗା ଅଛି। ମଝି ଏଇଟା ଟିକେ ସେ ବର୍ଡର ମିତାଲ ଡିଜାଇନ ଅଛି। ଏଇଟା ପ୍ଲେନ ଥିଲା ଦେଖୁନ୍, 2000 ଟଙ୍କା। ଏଇଟା ଗୋଟେ ତାର ବାଦ ଦେଖିଦେମା ସପ୍ଟା ଡିଜାଇନ ଉପରେ ଦେଖୁନ୍, ଆଇସାର ଲାଗି ବହୁତ ବଢିଆ ଅଛି ଏଇ କଲେକ୍ସନ ମାନେ। ଏଇଟା ସପ୍ଟା ଉପରେ ଥାନ ଶାଢ଼ୀ ଏ, ଆଉ ତାର ଏଇଟା ବି 2000 ଟଙ୍କା ପଡବା। 2000 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖିଦେମା ଏବେ, ଏଇଟା ଆସି ଯାଇଛେ ଦେଖୁନ୍, ଏଇଟା ଅଛି ସପ୍ଟା ଡିଜାଇନ ଉପରେ। ଆଉ ତାର ପ୍ରାଇସ ଟା? ଏଇଟା 2300 ଟଙ୍କା ପଡବା। 2300 ଟଙ୍କାରେ। ଦେଖୁନ୍, ମାଇସାର ଲାଗି ଏନ୍ତାଟା ମାନେ ଆପଣ ମାନେ ନେଇ ପାରବେ ବିହାଘରିଆର ଲାଗି। ଏଇଟା ନିଜେ ବ୍ୟବହାର କରବା ଲାଗି ବଢିଆ ଅଛି। ହେଲେ ବି ଆରାମ ସେ ନେଇ ପାରବେ। ଏଇଟା ପେରେ ପେରେ ଡିଜାଇନ ରେ ଆସି ଯାଉଛି ନା? ଆଉ ତାର ପ୍ରାଇସ ଟା? ଏଇଟା 2600 ଟଙ୍କା ପଡବା। 2600 ଟଙ୍କାରେ। ଏଇଟା ତାର ଆଞ୍ଚଲ ରହୁଛେ। ଏଇଟା ଆଞ୍ଚଲଟା, ଆଉ ଏଇଟା ହଉଛି ତାର ଫୁଲ ବଡିଟା। 2600 ଟଙ୍କାରେ। 2600 ଟଙ୍କା ପଡବା। ସପ୍ଟା ଡିଜାଇନ ଉପରେ ହାଫ ହାଫ ରେ ଆସି ଯାଇଛି ଦେଖୁନ୍। କଲର କମ୍ବିନେସନ ଦେଖୁନ୍, ଲାଇଟ କଲର ରେ ଡିପ ର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା ତାର ଗ୍ରୀନ କଲର ରେ, ଆଉ ଏଇଟା ଫୁଲ ବଡିଟା। ଏଇଟା 2400 ଟଙ୍କା ପଡବା। 2400 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ଏ ସବୁ କମ କମ ପ୍ରାଇସ ଉପରେ। ହଁ, କମ ପ୍ରାଇସ ରେ, ବିହାଘରିଆ ଲାଗି ସବୁ କମ କମ ପ୍ରାଇସ ରେ ଆଣିଛୁ। ଦେଖୁନ୍, ଏଇଟା ବ୍ୟବହାର ଦେବାର ଲାଗି ବି ବହୁତ ବଢିଆ ଅଛି। ଏଇଟା ତାର ଆଞ୍ଚଲଟା। ଏଇଟା ହଉଛି ଫୁଲ ବଡିଟା। ଏଇଟା 2100 ଟଙ୍କା ପଡବା। 2100 ଟଙ୍କାରେ। ଯେନ୍ଟା ଯାହାକେ ଭଲ ଲାଗୁଛେ, ଜଲଦି ଜଲଦି ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନ ରେ ଫ୍ଲାସ ହଉଛେ, ହେନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋଟା ଆପଣମାନଙ୍କୁ ମିଲିଯିବା। ଆଉ ଆପଣମାନେ ଜଲଦି ଜଲଦି ଟିକେ ବୁକିଂ କରୁନ୍। ଏଇଟା ଗୋଟେ ନୂଆ ଡିଜାଇନ। ଏଇଟା ଲକ୍ଷ୍ମୀ ପାଦ ଉପରେ ଅଛି ନି? ଏଇଟା 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗ୍ରୀନ ରେ ବ୍ଲାକ ର କମ୍ବିନେସନ। ଏଇଟା ମିଲନ ଡିଜାଇନ ଉପରେ। ଏଇଟା ହଉଛି ଆଞ୍ଚଲଟା ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଫୁଲ ବଡିଟା ଦେଖୁନ୍। ପ୍ରାଇସ ଟା? ଏଇଟା 2300 ଟଙ୍କା ପଡବା। 2300 ଟଙ୍କାରେ। ତାର ବାଦ ଦେଖିଦେମା ନେକ୍ସଟ କଲେକ୍ସନ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ। ହଁ। ଏଇଟା ତ ପୁରା ସେ ହାଇ ପ୍ରାଇସ ର ଶାଢ଼ୀ ମିତାଲ ଲାଗୁଛେ ଦେଖୁନ୍। ଏଇଟା ହଉଛି ଆଞ୍ଚଲ ଆଉ ଏଇଟା ହଉଛି ଫୁଲ ବଡି। ହାଇ ପ୍ରାଇସରେ ଏଇଟା 3500 ଟଙ୍କା ପଡବା। ଏଇଟା? 3500 ଟଙ୍କା। 3500 ଟଙ୍କାରେ। ତାର ବାଦ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ସବୁ 3000 ଭିତରଟା। 3500ର କେତେ ସୁନ୍ଦର ସୁନ୍ଦର କଲେକ୍ସନ ଆସୁଛି ଦେଖୁନ୍। ଏଇଟା ଗୋଟେ ଆସିଯାଇଛେ, ଏଇଟା ଅଛେ ବ୍ଲୁ ସାଙ୍ଗେ ରାମା ଗ୍ରୀନର କମ୍ବିନେସନ। ପ୍ରାଇସଟା ଏଇଟା? ଏଇଟା 3000 ଟଙ୍କା। 3000 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ। ଏଇଟା ତ ଗୋଟେ ଦେଖାଲୁ ନା ପହଲାରୁ। ତାର ଯୁଡ଼ା ବି ବାହାରି ଯୁଡ଼ା ବି ଆସିଯାଉଛି ନା? ହଁ। ଯୁଡ଼ା ଯୁଡ଼ା କହିଲେ ବି ଆପଣଙ୍କୁ ମିଳିଯିବା। ଆଉ ଆପଣମାନେ ଥରେ ରିଦ୍ଧି ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବେଷ୍ଟ ପ୍ରାଇସରେ ବଢ଼ିଆ ବଢ଼ିଆ କଲେକ୍ସନ ମିଳିଯିବା। ଏଇଟା ଗୋଟେ ଆସିଯାଇଛି ଦେଖୁନ୍, ଏଇଟା ଅଛି ରାମା ଗ୍ରୀନରେ ବ୍ଲୁ। ଏ ଚଉଡ଼ା ବର୍ଡର ଡିଜାଇନ ଦେଇଛେ ନା? ହଁ, ଏଇଟା 2800 ଟଙ୍କା ପଡବା। 2800 ଟଙ୍କାରେ। ଲାଇଟ୍ କଲର ଉପରେ। ଲାଇଟ୍ କଲରରେ ରେଡ୍ କଲରର କମ୍ବିନେସନ ଅଛି। ଲାଇଟ୍ କଲରରେ ରେଡ୍‌ର କମ୍ବିନେସନ ଅଛି। ଆଁଚଲଟା ଏଇଟା ଫ୍ଲାୱାର ଡିଜାଇନରେ ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖମା, ଦେଖୁନ୍। ଆଉ ଇତାର ପ୍ରାଇସଟା? 2900 ଟଙ୍କା ପଡବା। 2900 ଟଙ୍କାରେ। ଦେଖୁନ୍, ଲୋ ପ୍ରାଇସରେ କେତେ ସୁନ୍ଦର ସୁନ୍ଦର ଡିଜାଇନ ମାନେ ଆସିଛେ ଯେ। ଏଇଟା ଗୋଟେ ଆସିଯାଇଛି ଦେଖୁନ୍, ବର୍ଫି ଡିଜାଇନ ଉପରେ କେନ୍ତା ବଢ଼ିଆ କଲେକ୍ସନଟେ। ଏଇଟା ଗୋଟେ ରେଡ୍ କଲରରେ ଆସବା। ଏଇଟା ଆଁଚଲଟା, ଏଇଟା ଫୁଲ ବଡି। ଆଉ ପ୍ରାଇସଟା ଏଇଟା? 3200 ଟଙ୍କା ପଡବା। 3200 ଟଙ୍କାରେ। ଏଇଟା ଗୋଟେ ଆସିଯାଇଛି ଦେଖୁନ୍। ଏଇଟା ଗୋଟେ। ବର୍ଫି ଡିଜାଇନ ଉପରେ। ହଁ। ଦେଖୁନ୍, ଲୋ ପ୍ରାଇସରେ ୟୁନିକ୍ ୟୁନିକ୍ ପ୍ୟାଟର୍ନ। ଏଇଟା ସ୍ୱସ୍ତିକର ଆଁଚଲ ଦେଇଛେ ନା? ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ପ୍ରାଇସଟା ଏଇଟା? 2900 ଟଙ୍କା ପଡବା। 2900 ଟଙ୍କାରେ। ଏଇଟା ତ ରାମା ଗ୍ରୀନ କଲର ଗୋଟେ ଦେଖା ହେଇଛେ, ଏଇଟା ତାର ପିଙ୍କ କଲର। ପିଙ୍କ କଲରରେ। ହଁ। ଦୁହି କଲର ତ ବହୁତ ବଢ଼ିଆ ଲାଗୁଛେ ଦେଖୁନ୍। ଆଉ ଇ ଟାଇପରେ କଲେକ୍ସନ ବହୁତ ଲୋକ ପସନ୍ଦ ବି କରୁଛନ୍, କାଏଁ କି ଲୋ ପ୍ରାଇସରେ ଅଛି ବୋଲି। ଲୋ ପ୍ରାଇସରେ ବହୁତ ବଢ଼ିଆ ଡିଜାଇନ ବି ଦଉଛେ ହେଟା। ଏଇଟା ଗୋଟେ ଆସିଯାଇଛି ଦେଖୁନ୍, ପର୍ପଲ ସାଙ୍ଗେ ବ୍ଲୁର କମ୍ବିନେସନ। ଏଇଟା ହଉଛି ଆଁଚଲ, ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ପ୍ରାଇସଟା? 2400 ଟଙ୍କା ପଡବା। 2400 ଟଙ୍କାରେ। ବ୍ଲୁ କଲରରେ ମେରୁନର କମ୍ବିନେସନ ନେ? ହଁ। ଆଁଚଲ, ଏଇଟା ପହଲା ଆଁଚଲଟା ଦେଖିଦେମା ଦେଖୁନ୍। ଏଇଟା ହଉଛି ଆଁଚଲଟା। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ତାର ପ୍ରାଇସଟା? 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଅଛି। ଏଇଟା ଗୋଟେ ଅରେଞ୍ଜ କଲରରେ ଅଛି। ଅରେଞ୍ଜରେ ବ୍ଲୁର କମ୍ବିନେସନ। ହଁ। ଏଇଟା ବ୍ଲୁ କଲରରେ ଦେଖୁନ୍, ତାର ଆଁଚଲଟା ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା ବି 2800 ଟଙ୍କା ପଡବା। ଏଇଟା ବି 2800 ଟଙ୍କାରେ। ହଁ। ଏଇଟା ଗୋଟେ ପିଙ୍କରେ ବ୍ଲୁର କମ୍ବିନେସନ। ହଁ। ସପ୍ଟା ଡିଜାଇନ ବି ଆସିଯାଉଛି ଏଥିରେ ଦେଖୁନ୍। ସପ୍ଟା ଡିଜାଇନ, ଝୁଟି ଡିଜାଇନ, ଏଇଟା ଫୁଲ ବଡିଟା। ହଁ, ଏଇଟା 3200 ଟଙ୍କା ପଡବା। 3200 ଟଙ୍କାରେ। ଲାଇଟ୍ କଲର, ଡିପ୍ କଲର, ସବୁ କଲର ଅପସନରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ରେଡ୍ କଲରରେ ଏଇଟା ଲାଇଟ୍ କଲର କମ୍ବିନେସନ ଅଛି ନେ? କଲେକ୍ସନଟା ଦେଖୁନ୍ କେତେ ସୁନ୍ଦର ଲାଗୁଛି, ପିନ୍ଧବାର୍ ଲାଗି ବଢ଼ିଆ ଲାଗ୍ବା। ଟଙ୍କା ପଡବା। 2600 ଟଙ୍କାରେ। ହଁ। ଦେଖୁନ୍, କମ୍ କମ୍ ପ୍ରାଇସରେ ବଢ଼ିଆ ବଢ଼ିଆ କଲେକ୍ସନ ମାନେ। ଏଇଟା ଗୋଟେ ମଲ୍ଟି କଲରରେ ଅଛି, ଫୁଲ ଡିଜାଇନରେ। ଆଁଚଲଟା ଦେଖୁନ୍, ସ୍ୱସ୍ତିକ ଡିଜାଇନ ଅଛି। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ତାର ପ୍ରାଇସଟା? ତାର ପ୍ରାଇସଟା 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ ୟେଲୋରେ ରେଡ୍‌ର କମ୍ବିନେସନ। ଆଉ ତାର ଫୁଲ ଦେଖମା, ଏତାର ଆଁଚଲଟା ଦେଖିଦେମା। ଦେଖୁନ୍, ଏଇଟା ହଉଛେ ତାର ଆଁଚଲଟା। ଆଁଚଲଟା ଫ୍ଲାୱାର ଡିଜାଇନ ଆଉ ବର୍ଫି ଡିଜାଇନ ଉପରେ ଅଛି। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? 2700 ଟଙ୍କା ପଡବା। 2700 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ କଲେକ୍ସନ ଦେଖୁନ୍। ରେଡ୍ କଲରରେ ଗ୍ରୀନ କଲରର କମ୍ବିନେସନ। ଯାହାକି ଲୋ ପ୍ରାଇସରେ ବେଷ୍ଟ ବେଷ୍ଟ କଲେକ୍ସନ ଦରକାର, ଆପଣମାନେ ଥରେ ରିଦ୍ଧି ହ୍ୟାଣ୍ଡଲୁମ୍‌କେ ଭିଜିଟ କରି ଦେଖୁନ୍। ଇନୁ ଆପଣମାନଙ୍କୁ ବଢ଼ିଆ କଲେକ୍ସନ, ୟୁନିକ୍ ୟୁନିକ୍ ପ୍ୟାଟର୍ନରେ ମିଳିଯିବା। ଏଇଟା ବି 2700 ଟଙ୍କାରେ। 2700 ଟଙ୍କାରେ। ବର୍ଫି ଡିଜାଇନ ଉପରେ ଫ୍ଲାୱାର, ହାଫ ଫ୍ଲାୱାର ଡିଜାଇନ ଅଛି। ଆଉ ତାର ଆଁଚଲଟା ଦେଖୁନ୍, ଏଇଟା ହଉଛି ଆଁଚଲଟା ବ୍ଲୁ କଲରରେ। ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସଟା? ଏଇଟା 2800 ଟଙ୍କା ପଡବା। 2800 ଟଙ୍କାରେ ଏଇଟା ଆସିଯାଉଛେ। ଏଇଟା ଗୋଟେ କଲେକ୍ସନ ଦେଖୁନ୍, କେନ୍ସିଟା ବି ଏନ୍ତା ନାଇନ କି ଆପଣମାନେ ବାନି ଦେବେ, ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଆସିଯାଇଛେ। ଏଇଟା କଲସି ଗଡୁ ପ୍ୟାଟର୍ନରେ। ହଁ। ଏଇଟା ଦେଖୁନ୍, ବ୍ୟବହାର ଦେବାର ଲାଗି ଇ କଲେକ୍ସନ ମାନେ ବଢ଼ିଆ ଅଛି ନା? ହଁ। MSR, SR, daily use କରବାର ଲାଗି କି ନିଜେ ବ୍ୟବହାର କରବାର ଲାଗି ବହୁତ ବଢ଼ିଆ ଅଛି। 3000 ଟଙ୍କା ପଡବା। 3000 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ମାନେ ନା ଆସେ? ନା ଆସେ। ନେକ୍ସଟ କଲେକ୍ସନ ଦେଖିଦଉନ୍। ଏଇଟା ଗୋଟେ ଗ୍ରୀନ କଲରରେ ଆସିଗଲା, ଗ୍ରୀନରେ ରେଡ୍‌ର କମ୍ବିନେସନ। ଏଇଟା ହଉଛି ତାର ଆଁଚଲଟା, ଆଉ ଏଇଟା ତାର ଫୁଲ ବଡିଟା ଦେଖୁନ୍। ଏଇଟା ମାତ୍ର 2000 ଟଙ୍କା ପଡବା। 2000 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ମିଲନ ଡିଜାଇନ ଉପରେ। ମିଲନ ଡିଜାଇନରେ ରେଡ୍‌ରେ ଏଇଟା ଅଛି, ଲାଇଟ୍ କଲର ନାଇଁ? ଏଇଟା ହଉଛି ଆଞ୍ଚଲଟା, ରେଡ୍ କଲର ଅଛି ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖମା। ଆଉ ତାର ପ୍ରାଇସଟା? ତାର ପ୍ରାଇସ୍ ହଉଛେ 2800 ଟଙ୍କା। 2800 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ରେଡ୍ କଲର ଆଉ ବ୍ଲାକ୍ କଲର ଅଛି। ରେଡ୍ ବ୍ଲାକ୍‌ର କମ୍ବିନେସନ ଅଛି, ମିଲନ ଡିଜାଇନ ବି ଏଥିରେ ଆସି ଯାଉଛେ। ଏଇଟା ହଉଛି ଆଞ୍ଚଲଟା, ସ୍ୱସ୍ତିକରେ ଅଛି। ହଁ। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ପ୍ରାଇସଟା? 2700 ଟଙ୍କା ପଡବା। 2700 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆସିଗଲା ଦେଖୁନ୍, ଏଇଟା ଗୋଟେ ମଲ୍ଟି କଲର ଉପରେ, ଗ୍ରୀନ କଲରରେ ଅଛି ମଲ୍ଟି କଲର। ଆଉ ତାର ଦେଖିଦେମା, ଏଇଟା ଫାର୍ଷ୍ଟ ଆଞ୍ଚଲଟା ଦେଖୁନ୍, ସ୍ୱସ୍ତିକ ଡିଜାଇନରେ। ହଁ। ସେମ୍ ସ୍ୱସ୍ତିକରେ ରହୁଛେ ଆଞ୍ଚଲ, ଆଉ ଏଇଟା ହଉଛେ ତାର ଫୁଲ ବଡିଟା। ଆଉ ତାର ପ୍ରାଇସଟା? 2600 ଟଙ୍କା ପଡବା। 2600 ଟଙ୍କାରେ ଆସି ଯାଉଛେ। ଯାହାକେ ଯେନ୍ଟା ଭଲ ଲାଗୁଛେ, ଜଲଦି ଜଲଦି ଟିକେ ବୁକିଂ କରୁନ୍, କାଏଁ କି ଇ କମ୍ ପ୍ରାଇସର ଶାଢ଼ୀ ମାନେ ତ ବହୁତ ଜଲଦି ଷ୍ଟକ୍ ଆଉଟ୍ ହେଇଯାଉଛେ। ଏଇଟା ଗୋଟେ ସପ୍ଟା ଡିଜାଇନରେ। ସପ୍ଟା। ଫୁଲ ବଡିରେ ସପ୍ଟା ଆସବା। ହଁ। ଏଇଟା ତାର ଆଞ୍ଚଲ ରହୁଛେ। ହଁ। ଏଇଟା ଫୁଲ ବଡିଟା ଡିପ୍ ମଠା କଲରରେ ଅଛି। ଆଉ ତାର ପ୍ରାଇସଟା? ଏଇଟା 3300 ଟଙ୍କା ପଡବା। 3300ରେ? ହଁ। ଦେଖୁନ୍, ପ୍ରାଇସ୍ ଦେଖୁନ୍ ଆଉ ଡିଜାଇନ ଦେଖୁନ୍, କେତେ ବଢିଆ ରହୁଛେ ଯେ। ଏଇଟା ବି ସପ୍ଟା ଡିଜାଇନରେ ଆସିଗଲା, ବକ୍ସ ପ୍ୟାଟର୍ନରେ। ଆଉ ତାର ଫାର୍ଷ୍ଟ ଆଞ୍ଚଲଟା ଆମେ ଦେଖିଦେମା, ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା, ମେରୁନ୍ କଲରରେ ନେ? ହଁ। ଆଉ ଫୁଲ ବଡିଟା ଟିକେ ଦେଖୁନ୍, ରାମା ଗ୍ରୀନ ଉପରେ ବଡ ବଡ ସପ୍ଟା ଡିଜାଇନ ଦେଇଛେ। ଆଉ ତାର ପ୍ରାଇସଟା? 3000 ଟଙ୍କା। 3000? ହଁ। 3000 ଟଙ୍କାରେ ଏଇଟା ଆସି ଯାଉଛେ। ପ୍ରାଇସ୍ ତ ବହୁତ ବଢିଆ ରହୁଛେ। ଆପଣ ମାନେ ଥରେ ଖାଲି ରିଦ୍ଧି ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍। ଏଇଟା ଗୋଟେ ଦେଖୁନ୍, ମୟୂର ଡିଜାଇନରେ। ଏଇଟା ତ ପୁରା ସେ ପାଟ ଭଳିଆ ସାଇନ୍ ଆଇସି। ଏଇଟା ହଉଛେ ଆଞ୍ଚଲଟା, କେତେ ସାଫ କାମ ହେଇଛେ। ଆଉ ଏଇଟା ତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? ତାର ପ୍ରାଇସ୍ 4800 ଟଙ୍କା ପଡବା। 4800 ଟଙ୍କାରେ ଏଇଟା। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆସି ଯାଉଛେ। ଏଇଟା ଗୋଟେ ଭାଇରାଲ ଡିଜାଇନଟେ, ଏଇଟା ବି ବହୁତ ଲୋକ ପସନ୍ଦ କରସନ୍ ଆଉ ବହୁତ ଲୋକ ଡିମାଣ୍ଡ ବି କରସନ୍ ଏଇ ଶାଢ଼ୀଟା। ଏଇଟା ହଉଛେ ଆଞ୍ଚଲଟା ତା, ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସଟା? 4500 ଟଙ୍କା ପଡବା। 4500 ଟଙ୍କାରେ ଆସି ଯାଉଛେ। ନେକ୍ସଟ କଲେକ୍ସନ, ଏଇଟା ଫୁଲ ସପ୍ଟାରେ ଆସି ଯାଉଛେ। ହଁ। ଦେଖୁନ୍, ଏଇଟା ଗୋଟେ ପୁରା ୟୁନିକ୍ ଲାଗୁଛେ। ତାର ଫାର୍ଷ୍ଟ ଦେଖମା ଆଞ୍ଚଲଟା। ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା, ରେଡ୍ କଲରରେ ଅଛେ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଦେଖୁନ୍, ଫୁଲ ବଡିଟା ପୁରା କ୍ଲାସିକ ଶାଢ଼ୀଟେ। ଏନ୍ତାଟା ତ ଏଇଟା ବହୁତ ଲୋକ ପସନ୍ଦ କରୁଛନ୍ ଆଉ ବହୁତ ଲୋକ ଡିମାଣ୍ଡ କରୁଥିଲେ। ଏଇଟା 3600 ଟଙ୍କା ପଡବା। 3600 ଟଙ୍କାରେ। ବହୁତ ଲୋକ କମେଣ୍ଟ କରୁଥିଲେ, ଦେଖୁନ୍, ଏଇଟା ବଡିର ମଝିରେ ସପ୍ଟାର ଡିଜାଇନ ଆନୁନ୍ ବୋଲି, ଏଇଟା ଗୋଟେ ଆସିଯାଇଛେ। ଯାହାକେ ଦରକାର ଜଲଦି ଜଲଦି ବୁକିଂ କରୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଯାଇଛେ ସପ୍ଟା ଉପରେ। ହଁ। ଆଞ୍ଚଲଟା ବ୍ଲାକ୍ କଲରରେ ଅଛି ନା? ହଁ, ବ୍ଲାକ୍ କଲର। ଆଉ ଫୁଲ ବଡିଟା ଦେଖମା। ଫୁଲ ସପ୍ଟାରେ ଶାଢ଼ୀଟା ଆସୁଛେ। 4500 ଟଙ୍କା। 4500 ଟଙ୍କା। ଦେଖୁନ୍, ପ୍ରାଇସ୍ ୱାଇଜ ତ ଇ ଶାଢ଼ୀଟା ବହୁତ ବଢିଆ ଅଛେ। ଏଇଟା ଗୋଟେ ଆସିଲା ଅଶ୍ବିନୀ ଡିଜାଇନରେ। ହଁ। ପେରେ ପେରେ ଟାଇପରେ ଅଛି, ଦେଖୁନ୍ ଏଇଟା। ଅଶ୍ବିନୀ ଡିଜାଇନ ପେରେ ପେରେ ଟାଇପରେ ଅଛି। ଆଉ ପାଟ ବର୍ଡର ଦଉଛେ ନା? ହଁ, ଏଠି ପାଟ ବର୍ଡର ଆସବା। ଏଟା ତାର ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ତାର ଫୁଲ ବଡିଟା। ଆଉ ପ୍ରାଇସଟା କାଣା ରହୁଛେ? ଏଇଟା 4000 ଟଙ୍କା ପଡବା। 4000 ଟଙ୍କାରେ ଏଇଟା ଆସି ଯାଉଛେ। ନେକ୍ସଟ କଲେକ୍ସନ। ଏ ଗୋଟେ ଡବଲ ବର୍ଡରରେ ଆସବା। ଡବଲ ବର୍ଡର, ଏଇଟା ଆସିଯାଇଛି ମାଛ ବର୍ଡରରେ। ଆଉ ଏଟା ଆମେ ଫାର୍ଷ୍ଟ ଆଞ୍ଚଲଟା ଦେଖିଦେମା, ଦେଖୁନ୍। ଏଟା ଫ୍ଲାୱାର ଡିଜାଇନରେ ଆଞ୍ଚଲଟା ଅଛି। ହଁ। ଆଉ ଫୁଲ ବଡିଟା ଏଇଟା ହଉଛି, ଦେଖୁନ୍, ଫୁଲ ବଡି। ଆଉ ତାର ପ୍ରାଇସଟା? ତାର ପ୍ରାଇସ୍ ହଉଛି 6500 ଟଙ୍କା। 6500। ଏଠି ବ୍ଲାଉଜ ପିସ୍‌ରେ ୱାର୍କ ବି ଆସବା। ଓ, ୱାର୍କ ଲାଗି ଏଇଟା 500 ଟଙ୍କା। ହଁ। ଅଧିକା ପଡୁଛି। ହଁ। ଫୁଲ ୱାର୍କ ଅଛି, ଦେଖୁନ୍। ହଁ। 6500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ଗୋଟେ। ଏଇଟା ତ ଇ ଡିଜାଇନ ମାନେ ସବୁ ଛଅ ବର୍ଡରରେ ଦେସି, ବାକି ଏଇଟା ଡବଲ ବର୍ଡରରେ ଆସି ଡବଲ ବର୍ଡରରେ। ଆଉ ତାର ଆଞ୍ଚଲଟା ଦେଖୁନ୍, ଝୁଣ୍ଟି କାମ ହେଇଛେ ନି? ହଁ। ଆଉ ଫୁଲ ବଡିଟା। ଆଉ ତାର ପ୍ରାଇସ୍ କାଣା ରହୁଛେ? 6000 ଟଙ୍କା। 6000 ଟଙ୍କାରେ। ହଁ। ଦେଖୁନ୍, 6000 ଟଙ୍କାରେ ଆପଣଙ୍କୁ କେତେ ୟୁନିକ୍ ପ୍ୟାଟର୍ନଟି ମିଳୁଛି। ଡବଲ ବର୍ଡର ତ ଆହୁରି ବି ଶାଢ଼ୀ ମାନେ ଅଛେ, ଇହାଦେ ସପ୍ଟା ବାଲା ଶାଢ଼ୀ ମାନେ ଟିକେ ଦେଖମା। ଏବେ ସପ୍ଟାର କଲେକ୍ସନ କେତେଟା ଦେଖିଦେମା ନାଇଁ? ଏଟା ଗୋଟେ ନୂଆ ଆସିଛେ। ଲାଇଟ୍ କଲର ପୁରା। ଲାଇଟ୍ କଲରରେ ଦେଖୁନ୍। ଆଉ ବର୍ଡରର ମଝିରେ ଏଇଟା ସପ୍ଟା ଦଉଛେ। ସପ୍ଟା ରହୁଛେ। ଯାହାକେ ଦରକାର ଲାଇଟ୍ କଲର ଉପରେ ୟୁନିକ୍ ଡିଜାଇନ ସପ୍ଟା, ଏଇଟା ଆପଣ ମାନେ ନେଇ ପାରବେ। ଏଇଟା ହଉଛି ଆଞ୍ଚଲ, ଆଉ ଇଟା ହଉଛେ ଫୁଲ୍ ବଡିଟା, ଡୁଏଲ ସାଇନିଂ ବି ଆସୁଛେ। ଆଉ ଇତାର ପ୍ରାଇସ୍ ଟା? ଇତାର ପ୍ରାଇସ୍ ଟା ଆମକୁ ମେସେଜ କରୁନ୍, ଆମେ ବତେଇଦେମୁ। ପୁରା ହୋଲସେଲ ପ୍ରାଇସ୍ ରେ ହିଁ ଲାଗବା। ହଁ, ହୋଲସେଲ ପ୍ରାଇସ୍ ରେ ଆପଣଙ୍କୁ କଲେକ୍ସନ ମାନେ ମିଲିଯିବା। ଇଟା ଗୁଟେ ଆସିଯାଇଛେ ଦେଖୁନ୍, ଇଟା ହଉଛେ ଆଞ୍ଚଲଟା, ଝୁଣ୍ଟି କାମ ହେଇଛେ। ଆଉ ଫୁଲ୍ ବଡିଟା ଟିକେ ଦେଖମା। ଇଟା ହଉଛେ ସବୁ ନୂଆ ନୂଆ କଲେକ୍ସନ ମାନେ ଆଇଛେ। ଆଉ ଇତାର ପ୍ରାଇସ୍? ସବୁ ଆମକୁ ହ୍ୱାଟ୍ସଆପ କରୁନ୍, ଆମେ ବତେଇଦେମୁ। ଇତାର ଏବେ ଯାହା ହଁ, ଇହାଦେ ସବୁ, ହଁ। ମେସେଜ କଲେ। ମେସେଜ କରବେ ବେଲେ ଆମେ ବତେଇଦେମୁ। କଲ୍ କି ମେସେଜ କରୁନ୍, ଆପଣଙ୍କୁ ବଢ଼ିଆ ପ୍ରାଇସ୍ ଲାଗିଯିବା। ଆଉ ଇଟା ସବୁ ବେଷ୍ଟ ବେଷ୍ଟ କଲେକ୍ସନ ଆସିଯାଇଛେ, ବଛା ବଛା କଲେକ୍ସନ, ଖାସ୍ ବିହାଘରିଆର ଲାଗି। ଇଟା ଆଞ୍ଚଲଟା ଶ୍ରୀଯନ୍ତ୍ର ଡିଜାଇନ ଅଛେ। ଆଉ ଇଟା ହଉଛେ ଫୁଲ୍ ବଡିଟା ଦେଖୁନ୍, ସପ୍ଟା ଡିଜାଇନ ଉପରେ। ଇଟା ବି ବହୁତ ସୁନ୍ଦର ଲାଗୁଛେ, ଡବଲ ବର୍ଡର ଅଛେ, ବାକି ଇଟା ଚଉଡ଼ା ବର୍ଡର ଉପରେ ଅଛେ ଦେଖୁନ୍। ଇଟା ଗୁଟେ ନେକ୍ସଟ କଲେକ୍ସନ, ଯେନ୍ଟା କି ଥମ୍ବନେଲ ରେ ଦିଆ ହେଇଛେ ନେ। ଆଉ ତା ଦେଖିଦେମା ଫାର୍ଷ୍ଟ ଆଞ୍ଚଲଟା ଦେଖୁନ୍, ଝୁଣ୍ଟି କାମ ହେଇଛେ ଆଞ୍ଚଲରେ, ସୁମତି କଲର ରେ ଅଛେ। ଆଉ ଇଟା ହଉଛେ ଫୁଲ୍ ବଡିଟା, ଇଟା ତିନ୍ ଧାଡ଼ି ସପ୍ଟା ଦଉଛେ। ଏତାର ବ୍ଲାଉଜ ପିସ୍ ରେ ବି ୱାର୍କ ଆସବା। ଓ, ଇଟା ଫୁଲ୍ ୱାର୍କ ଆସୁଛେ। ଫୁଲ୍ ୱାର୍କ। ଦେଖୁନ୍, କେତେ ସୁନ୍ଦର ଲାଗୁଛେ ସପ୍ଟା ଡିଜାଇନ ସାଙ୍ଗେ ବ୍ଲାଉଜ ପିସ୍ ୱାର୍କ ର ଶାଢ଼ୀଟେ ଇଟା। ଆମକୁ କଣ୍ଟାକ୍ଟ କରୁନ୍, ଆମେ ରେଟ୍ ବତେଇଦେମୁ। ଆଉ ସବୁ ହୋଲସେଲ ପ୍ରାଇସ୍ ଲାଗ୍ବା? ହଁ, ସବୁ ହୋଲସେଲ ପ୍ରାଇସ୍ ରେ। ଗୁଟେ ନେଲେ ବି ହୋଲସେଲ ପ୍ରାଇସ୍? ହଁ। ଦେଖୁନ୍, ଗୁଟେ ନଉନ୍ କି ଆପଣ ମାନେ 10ଟା ନଉନ୍, ସବୁ ହୋଲସେଲ ପ୍ରାଇସ୍ ରେ ଆପଣଙ୍କୁ ମିଲିଯିବା। ଏଟା ତାର ଆଁଚଲ ଏ। ଏଟା ଫୁଲ୍ ବଡିଟା ଗୋଲ୍ଡେନ ୟେଲୋ କଲର ରେ ଅଛେ, ଦେଖୁନ୍। ଏଟା ବି ବହୁତ ବଢ଼ିଆ ଲାଗୁଛେ ସପ୍ଟା ଡିଜାଇନ ଉପରେ। ଆପଣ ମାନେ ଯଦି ଦୂରୁ ଦେଖୁଛନ୍ ତ ଜଲଦି ଜଲଦି ବୁକିଂ କରୁନ୍। ଏନ୍ତା କଲେକ୍ସନ ମାନେ ସାରା ମାର୍କେଟ ଖୁଜିଲେ ବି ଆପଣମାନଙ୍କୁ ଇ ପ୍ରାଇସ୍ ରେ କାହିଁ ବି ପାଇ ନାଇଁ ପାରନ୍। ଆଉ ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ହଉଛେ ଝୁଣ୍ଟି କାମ ହେଇଛେ ନେ? ହଁ। ହଁ, ଫୁଲ୍ ବଡିଟା ଟିକେ ଦେଖମା। ଇଟା ମୟୂର ଡିଜାଇନ ରେ ଅଛେ। ଦେଖୁନ୍, ଇ ଡିଜାଇନଟା ଆଗୁ ଛଅ ବର୍ଡର ରେ ଆସେ। ହଁ, ସିଙ୍ଗଲ ବର୍ଡର ରେ ଆଉଛେ। କାଣି ବର୍ଡର ରେ ପୁରା। ହଁ। ଆଉ ତାର ପ୍ରାଇସ୍ ଟା ବି ମେସେଜ କଲେ କହିଦେବେ। ହଁ। ସ୍ୱସ୍ତିକ ଡିଜାଇନ ଅଛେ, ଡବଲ ମୟୂର ଅଛେ ଦେଖୁନ୍। ଇଟା ଗୁଟେ ଆସିଗଲା, ଇଟା ଗୁଟେ ବହୁତ ସୁନ୍ଦର ଲାଗବା। ଇଟା ପୁରା ଅଫିସିଆଲ ପ୍ୟାଟର୍ନ ଟି ଆସିଗଲା ଦେଖୁନ୍। ତାର ଆଁଚଲଟା ଆମେ ଫାର୍ଷ୍ଟ ଦେଖିଦେମା। ଇଟା ହଉଛେ ଆଁଚଲଟା, ଛୋଟ ଛୋଟ ଇଟା ସିଂହ ଡିଜାଇନ ରେ। ସିଂହ ଅଛି। ଆଉ ଇତାର ଫୁଲ୍ ବଡିଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଇତାର ପ୍ରାଇସ୍ ଟା? ମେସେଜ କରୁନ୍। ମେସେଜ କଲେ କହିଦେବେ। ହଁ। ତାର ବାଦ ଦେଖିଦେମା, ଇଟା ଗୁଟେ ଦେଖୁନ୍। ଇଟା ଆସିଯାଇଛେ, ଇଟା ସବୁ ଅଫିସିଆଲ ପ୍ୟାଟର୍ନ ମାନେ। ସବୁ ନୂଆ ନୂଆ କଲେକ୍ସନ ଆସିଛେ। ମେସେଜ କରୁନ୍ ଜଲଦି ଜଲଦି। ହଁ। ଇଟା ଗୁଟେ ଦେଖୁନ୍, ଇଟା ହଉଛେ କଫି ରେ ବ୍ଲୁ ର, ଡିପ୍ ବ୍ଲୁ ର କମ୍ବିନେସନ ଅଛେ। ଇଟା ହଉଛେ ଆଁଚଲଟା। ହଁ। ଇଟା ବଡି ଆଁଚଲଟା ପୁରା ସେମ୍ ରହୁଛେ। ହଁ। ଆଉ ତାର ବ୍ଲାଉଜ ପିସ୍ ରେ ୱାର୍କ ବି ଆସବା, ହେ ସେମ୍ ଡିଜାଇନ। ସେମ୍ ଡିଜାଇନ ରେ ଏଟା ୱାର୍କ ହେ ବ୍ଲାଉଜ ପିସ୍। ଆଉ ଇଟା ବର୍ଡର ଟା ବହୁତ ଚଉଡ଼ା ବର୍ଡର ରହୁଛେ ନେ। ଦେଖୁନ୍, ଇଟା କେତେ ଚଉଡ଼ା ବର୍ଡର ରହୁଛେ ଯେ। ତାର ବାଦ ଦେଖିଦେମା, ଇଟା ଗୁଟେ କଲେକ୍ସନ। ଇଟା ଅଛେ ପିଙ୍କ ରେ, ହଁ, ପିଙ୍କ ରେ ବ୍ଲୁ ର। Blue colour. Pink ସାଙ୍ଗେ ତ ବ୍ଲୁ ର କମ୍ବିନେସନ ବହୁତ ବଢ଼ିଆ ଲାଗ୍ସି। ତାର ଉପରେ ଯଦି ସପ୍ଟା ହେଇଛେ, ଆଉ ବି ବହୁତ ବଢ଼ିଆ ଲାଗବା। ଇଟା ଗୁଟେ ଆସଲା, ଆଁଚଲଟା ଛୋଟ ଛୋଟ କାମ ହେଇଛେ। ହଁ। ଆଉ ଇଟା ହଉଛେ ଫୁଲ୍ ବଡିଟା। ଦେଖୁନ୍, କେତେ ସୁନ୍ଦର ଅଛେ। ଛଅ, ଇଟା ଅଛେ ସାତ ବର୍ଡର ରେ। ହଁ। ଇ ପାଞ୍ଚ ବର୍ଡର ରେ ଦେଖୁନ୍, ଇଟା ଅଛେ ଚାର ବର୍ଡର ଉପରେ, ଆଉ ଉପରେ ଇଟା ତଲେ ଅଛେ ଚାର ବର୍ଡର, ଉପରେ ସିଙ୍ଗଲ ବର୍ଡର। ଇଟା ଗୁଟେ ନୂଆ ଡିଜାଇନ ର। ଫେନ୍ସି ବର୍ଡର ଉପରେ। ଫେନ୍ସି ବର୍ଡର ଉପରେ। ଆଉ ଆଜିକାଲି ଇଟା ବି ବହୁତ ଲୋକ ପସନ୍ଦ କରୁଛନ୍ ନା? ବହୁତ ପସନ୍ଦ କରୁଛନ୍, ବହୁତ ଚଲୁଛେ ବି ଶାଢ଼ୀ। ଇଟା ହଉଛେ ଆଁଚଲ, ଆଉ ଇଟା ହଉଛେ ଫୁଲ୍ ବଡିଟା ଦେଖୁନ୍, 3D pattern ରେ। ଏଥି ବି ବ୍ଲାଉଜ ପିସ୍ ରେ ୱାର୍କ ଆସବା। ଓ, ଇଟା ଫେନ୍ସି ବର୍ଡର ରେ ୱାର୍କ ଆସି ଯାଉଛେ। ହଁ। ଦେଖୁନ୍। ତାର ବାଦ ଇଟା ଗୁଟେ ପିଙ୍କ କଲର ରେ ଦେଖୁନ୍, ପିଙ୍କ ରେ ଇଟା ଷ୍ଟାଣ୍ଡାର୍ଡ ବର୍ଡର ରେ ଆସିଗଲା। ଆଉ ଷ୍ଟାଣ୍ଡାର୍ଡ ବର୍ଡର ତ ପିନ୍ଧବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ଇହାଦେ ଜହ ଇଟା ଡିମାଣ୍ଡ କରୁଛନ୍। ଯାହାକେ ଡବଲ ବର୍ଡର, ଟ୍ରିପଲ ବର୍ଡର ପସନ୍ଦ ନାଇଁ, ଇଟା ବି ପିନ୍ଧି ପାରବେ। ଷ୍ଟାଣ୍ଡାର୍ଡ ବର୍ଡର ରେ ବି ବହୁତ ଲୋକ୍ ଘିନୁଛନ୍ ଆଉ ବହୁତ ବଢ଼ିଆ ରେସ୍ପନ୍ସ ବି ଆସୁଛେ ଇଟା। ଆଉ ତାର ପ୍ରାଇସ୍ ଟା ବି ମେସେଜ କରୁନ୍, ଆପଣଙ୍କୁ ଜଣା ହେବା। ମେସେଜ କରୁନ୍, ପୁରା କମ୍ ପ୍ରାଇସ୍ ରେ ଦିଆଯିବା। ଇଟା ଗୁଟେ ଆସିଗଲା ସପ୍ଟା ଡିଜାଇନ ଉପରେ। ଦେଖୁନ୍, ଇଟା ହଉଛେ ଆଁଚଲଟା, ଫ୍ଲାୱାର ଡିଜାଇନ ରେ ଅଛେ। ଆଉ ଫୁଲ୍ ବଡିଟା ଦେଖୁନ୍, ଇଟା ହଉଛେ ଫୁଲ୍ ବଡିଟା। ସପ୍ଟା ଅଛି। ପାଞ୍ଚ ବର୍ଡର ରେ ଅଛେ, ପାଞ୍ଚଟା ସପ୍ଟା ଅଛେ ନି? ହଁ। ପାଞ୍ଚ ଧାଡ଼ି ସପ୍ଟା। ସାରା ସପ୍ଟା ପଡବା। ନେକ୍ସଟ କଲେକ୍ସନ ଦେଖୁନ୍, ଇଟା ଆସିଯାଇଛେ। ହଁ, ଇଟା ଫୁଲ୍ ବର୍ଡର ରେ ଅଛେ। ହଁ। ଇଟା ଦୁହି ସାଇଡ୍ ଏନ୍ତା ସପ୍ଟା। ଇଟା ହଉଛେ ତାର ଆଁଚଲଟା। ତାର ଆଁଚଲ ବି ବହୁତ ବଢ଼ିଆ ଅଛେ। ଶଙ୍ଖ ଶଙ୍ଖ ଡିଜାଇନ ରେ ଅଛେ। ହଁ। ଏଇଟା ହଉଛେ ଫୁଲ ବର୍ଡର, ବଡିଟା ଦେଖୁନ୍। ଏଇଟା ଡବଲ ବର୍ଡର ଅଛେ, ବାକି ସେ ଛଅ ବର୍ଡର ମିତାଲ କାମ ହେଇଛେ ନେ? ହଁ, ଡବଲ ସପ୍ତା ବି ରହୁଛେ। ମେସେଜ କରୁନ୍। ନେକ୍ସଟ କଲେକ୍ସନ ଦେଖମା, ମେହେନ୍ଦି କଲର ଉପରେ ଦେଖୁନ୍। ଆମର ସବସ୍କ୍ରାଇବର ଜଣେ ଡିମାଣ୍ଡ କରୁଥିଲେ କି ମେହେନ୍ଦି କଲରରେ ବିନା ସପ୍ଟାରେ ଆନୁନ୍ ବୋଲି। ଏଇଟା ଗୁଟେ ଆସିଗଲା ତାଙ୍କର ଲାଗି ବେଷ୍ଟ କଲେକ୍ସନଟେ, ଯେ ବିନା ସପ୍ଟାରେ ବି ବହୁତ ବଢିଆ ଅଛେ। ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସଟା? ହଁ, ମେସେଜ କରୁନ୍, ବତେଇଦେମୁ। ଏଥି ବି ୱାର୍କ ଆସବା ବ୍ଲାଉଜରେ। ଦେଖୁନ୍, ବିନା ସପ୍ଟାରେ ବେଷ୍ଟ କଲେକ୍ସନଟେ, ତାର ପ୍ଲସ୍ ଏଥିରେ ବ୍ଲାଉଜ ପିସ୍ ବି ୱାର୍କ ଆସି ଯାଉଛେ। ଫେନ୍ସି ବର୍ଡରରେ ଗୁଟେ ଆସବା। ଫେନ୍ସି ବର୍ଡରରେ ଦେଖୁନ୍, ଏଇଟା ଫେନ୍ସି ବର୍ଡର, ଏଇଟା ବି ହାତ ବୁନା ହେ ନା? ହଁ, ସବୁ ହାତ ବୁନା। ଏଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍, ଝୁଣ୍ଟି ଡିଜାଇନ ଉପରେ ଆଞ୍ଚଲଟା ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା, ଦେଖୁନ୍, 3D pattern plus ଏଇଟା ପୁରା କାଣେ ବର୍ଡର ରହୁଛେ। ଲାଇଟ କଲରରେ ଦେଖୁନ୍ ଆସିଗଲା, ଲାଇଟ କଲରରେ ଏଇଟା ତିନ୍ ଧାଡ଼ି ରହୁଛେ। ବର୍ଡର ବାଲା। ତିନିଟା ବର୍ଡର, ମାଛ ବର୍ଡର ସାଙ୍ଗେ ଏଇଟା ଷ୍ଟାର ବର୍ଡର ଆସୁଛେ। ଦେଖୁନ୍, ମାଛ ସାଙ୍ଗେ ଷ୍ଟାର ଡିଜାଇନ ଅଛେ। ଏଇଟା ହଉଛେ ତାର ଆଞ୍ଚଲଟା ମୟୂର ଡିଜାଇନରେ, ଆଉ ଫୁଲ ବଡିଟା। ଏଇଟା ପୂଜା ପାଠ ଲାଗି ବଢିଆ ଲାଗବା, ନାଇଁ କେଁ? ହଁ। ପୂଜା ପାଠ ଲାଗି ଆପଣମାନେ ତାର ବଡି ବି ବହୁତ ସାଇନିଂ ଆଉଛେ, ଲାଇଟ କଲର ଅଛେ ଯେ। ଏଇଟା ଗୁଟେ ଆସିଗଲା ପିଙ୍କ ସାଙ୍ଗେ ବ୍ଲୁର କମ୍ବିନେସନ ପ୍ଲସ୍ ଡବଲ ସପ୍ଟା। ଦେଖୁନ୍, ଏଇଟା ଅଛେ ଛଅ ବର୍ଡରରେ, ଛଅ ବର୍ଡର ଡବଲ ସପ୍ଟା। ଏଇଟା ହଉଛେ ଆଞ୍ଚଲଟା, ତାର ଝୁଣ୍ଟି ଡିଜାଇନ ଅଛେ। ହଁ। ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ହଁ, ଛଅ ବର୍ଡର ସିଙ୍ଗଲ ସପ୍ଟା ଅଛେ। ଏଇଟା ତଲେ ଦେଖୁନ୍ କେତେ ସୁନ୍ଦର ଡିଜାଇନ ଅଛେ ଏ ସପ୍ଟାର। ଏଇଟା ଗୁଟେ ଆସିଗଲା ଡବଲ ସପ୍ଟା ଉପରେ, ସେ ତିନ୍ ବର୍ଡର ମିତାଲ ଟାଇପରେ ଅଛେ ଦେଖୁନ୍, ବାକି ଏଇଟା ଅଛେ ଛଅ ବର୍ଡରରେ ଅଛେ। ଆଞ୍ଚଲଟା ଏଇଟା ଝୁଣ୍ଟି ଡିଜାଇନ ଅଛେ ନା? ଝୁଣ୍ଟି ମୟୂର ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଲେଟେଷ୍ଟ ଡିଜାଇନ ସପ୍ଟା ସାଙ୍ଗେ ଏଇଟା ଆସି ଯାଉଛେ। ଲହର ଡିଜାଇନ ଅଛେ ଦୁହି ବର୍ଡରର ମଝି। ଏଇଟା ଗୁଟେ ମାଛକାତି ଡିଜାଇନ ଉପରେ ଅଛେ, ଡବଲ ସପ୍ଟା। ଏ ଶାଢ଼ୀ ବି ବହୁତ ସାଇନିଂ ଆଉଛେ, ତାର ଆଞ୍ଚଲ ପୁରା ପାଟ ବାଗି ଦିଶୁଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଦେଖୁନ୍, କଲର କମ୍ବିନେସନ କେତେ ବଢିଆ ଅଛେ, ଏଇଟା ରେଡ ସାଙ୍ଗେ ବ୍ଲୁର କମ୍ବିନେସନ ଅଛେ। କେତେ ସାରା କଲେକ୍ସନ ଆଇଛେ ଖାଲି ଦେଖୁନ୍। ଏଇଟା ଗୁଟେ ସବୁ ନୂଆ ନୂଆ କଲେକ୍ସନ ଆଇଛେ। ମେହେନ୍ଦି ସାଙ୍ଗେ ଏଇଟା ପିଙ୍କର କମ୍ବିନେସନ। Pink colour. ଆଉ ରେଡ କଲରର ଧଡ଼ି ମୁହୁଁଟା ଅଛି ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା ଦେଖୁନ୍। ଫୁଲ ବଡିଟା କେତେ ବଢିଆ ଲାଗବା, ବିନା ସପ୍ଟା ଉପରେ ବେଷ୍ଟ କଲେକ୍ସନଟେ ଏଇଟା। ଏକ ନମ୍ବର କଲେକ୍ସନଟେ ଅଛେ ବିନା ସପ୍ଟାରେ, ଆପଣମାନେ ନେଇ ପାରବେ ଏଇଟା। ଏଇଟା ଗୁଟେ ଷ୍ଟାର ସପ୍ଟା ଉପରେ ଆସିଗଲା, ତିନ୍ ଧାଡ଼ି ଷ୍ଟାର ସପ୍ଟା। ଆଉ ତାର ଦେଖୁନ୍, ଏଇଟା ଡବଲ କଲରରେ ଅଛେ। ପିଙ୍କ କଲର, ବ୍ଲୁ କଲର ବି ଅଛି। ଆଉ ଏଇଟା ହଉଛେ ଆଞ୍ଚଲଟା ତାର ରେଡ କଲରରେ ଅଛେ ଦେଖୁନ୍। ଏଇଟା କେନ୍ସି ବି ପାର୍ଟି ୱେରରେ ଆପଣମାନେ ପିନ୍ଧି ପାରବେ। ଏଇଟା ଗମଲା ଡିଜାଇନ ଅଛେ, ମୟୂର ଡିଜାଇନରେ ଆସି ଯାଉଛେ ତିନ୍ ଧାଡ଼ି ସପ୍ଟାରେ। ଏଇ ତିନିଟା ଶାଢ଼ୀ ଲଗା ହେଇଛେ, ଆଉ ଏଇଟା ବିନା ସପ୍ଟାରେ ବି ଅଛେ ଦେଖୁନ୍, ବ୍ଲାକ୍ ରେଡର କମ୍ବିନେସନରେ ବହୁତ ବଢିଆ ଲାଗବା। ଆଉ ଯେନ୍ଟା ବି ଆପଣମାନଙ୍କୁ ଭଲ୍ ଲାଗୁଛେ ଏଇ ଭିତରୁ ସ୍କ୍ରିନଶଟ ନଉନ୍ ଆଉ ହ୍ୱାଟ୍ସଆପ୍ ନମ୍ବର ଯେନ୍ ସ୍କ୍ରିନରେ ଫ୍ଲାସ୍ ହଉଛେ ଇନୁ ପଠେଇଦେଲେ ଫୁଲ୍ ଶାଢ଼ୀର ଫଟୋଟା, ପ୍ରାଇସଟା ମେନସନ କରିଦେବେ। ଆଉ ଆପଣମାନେ ଥରେ ରିଦ୍ଧି ହ୍ୟାଣ୍ଡଲୁମ୍‌କେ ଭିଜିଟ କରୁନ୍, ଇନୁ ଆପଣମାନେ ବାରି ବାରି ପୁରା ଏଫୋର୍ଡେବଲ ପ୍ରାଇସରେ ଶାଢ଼ୀମାନେ ନେଇପାରବେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀକେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।